ଗଣା, ଘସିଆ, ଘାସି, ଚମାର, ଗଣା, ହେ ବୋ, ଏ ଗଣା ମାନେ, ଚମାର ମାନେ, ସତନାମୀ ମାନେ, ଘସିଆ ମାନେ, କି ଯେନ୍ଟା ଅଛିଆ ଜାଏତ୍ କୁହାଯାଉଛି, ଅଛିଆ ଜାଏତ୍, ସେ ବିଷୟରେ ମୁଇଁ ଭିଡିଓଟେ ବନେଇଥିଲି। ଆଉ ଫେର୍ ସେନ୍ତା ଭିଡିଓ ଗୁଟେକେ ଆପଣମାନକୁ ସ୍ୱାଗତ, ଜୁହାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପ୍ରସାଦ ମହାଦେବ, ପ୍ରସାଦ ଭିଡିଓ ସୋସିଆଲ ମିଡିଆକେ। ତ ବନ୍ଧୁଗଣ, ଯେନ୍ ଭିଡିଓ ଛାଡ଼ିଥିଲି ମୁଇଁ ଜାତିବାଦକେ ନେଇକରି, ମୁଇଁ କେନ୍ସି ଜାତି ଧର୍ମକେ ଆକ୍ଷେପ ନି କରି, ଯେନ୍ଟା ସମାଜରେ ଘଟୁଛେ ସେ ବିଷୟକେ ନେଇକରି ଭିଡିଓ ମୁଇଁ କରିଥିଲି। ତ ବନ୍ଧୁଗଣ, କିଛି ଖଲ ପ୍ରକୃତିର ଲୋକ୍, ଯେନ୍ମାନେ ହିଂସା ଫେଲାସନ୍, ଯେନ୍ମାନେ ଲୋକକେ ଭଲ୍ ନି ପାନ୍, ଯେନ୍ମାନେ ଲୋକକେ ଘୃଣା କରସନ୍, ସେହି ଲୋକମାନେ ଖରାପ କମେଣ୍ଟ କରି ବସଲେ। ସେହି ଲୋକମାନେ ଖରାପ କମେଣ୍ଟ କରି ବସଲେ। କେତନି କେତେ ଖରାପ କମେଣ୍ଟ ଆଏଲା ବନ୍ଧୁଗଣ, କେତନି କେତେ ଖରାପ କମେଣ୍ଟ ଆଏଲା। ମୁଇଁ ତତାପନା କମେଣ୍ଟ ବକ୍ସକେ ବନ୍ଦ କରିଦେଲି। ଆର୍ ଆମର୍ ଲୋକ୍ ଗଣା, ଘସିଆ, ଚମାର କି ସତନାମୀ, ଜାଣା ଯେନ୍ଟା ଅଛିଆ ଜାଏତ୍ କୁହାଯାଉଛେ, ମୁଇଁ ତ କହେସି ମୁନୁଷ୍ ଜାଏତ୍ ଗୁଟେ ଆର୍ ମୁନୁଷ୍ ଧର୍ମ ଗୁଟେ, ଯେନ୍ଟା କି ଅଛିଆ କୁହାଯାଉଛେ, ସେହିମାନଙ୍କର ଲାଗି ମୁଇଁ ଲଢ଼େଇ ଆରମ୍ଭ କରିଛେଁ ସୋସିଆଲ ମିଡିଆ ମାଧ୍ୟମରେ। ଅଗର ମୋର୍ ଠାନେ ପଏସା ଯଦି ଥିତା, ପଏସା ବାଲା ହେଇଥିତି, ମୁଇଁ ଦିନ ରାତ ପ୍ରାଣେ ପଣେ ଲଢ଼େଇ କରତି ଇଥିର୍ ଲାଗି। ଆଉ ଯେନ୍ଟା ହେଲେ ଇଚାର ବିଚାରକେ ନେଇକରି ମୁଇଁ ବିଚାରଧାରାକେ ଯାଏତି। ତ ବନ୍ଧୁଗଣ, ଯେନ୍ ଖରାପ କମେଣ୍ଟ କରୁଥିଲେ ଯେତେ ସେ ଯେ, ମୁଇଁ ଭାବଲି ଗଣା, ଘାସି, ଚମାର କି ଆଉର୍ ଆମର୍ ଛୋଟ୍ ଜାଏତ୍ ଯେନ୍ତା କୁହାଯାଉଛେ, ଛୋଟ୍ ଜାଏତ୍ର କିହେ ନି ନ କାଏଁ। ଦେଖଲି, ଭଲ୍ କମେଣ୍ଟ ଗୁଟେ ନି ଆସଲା। ତ ସେଟାକେ ମୁଇଁ ତତାପନା କମେଣ୍ଟ ବକ୍ସକେ ବନ୍ଦ କରିଦେଲି। ତ ସେ ଗୁଟେ ଯେନ୍ କମେଣ୍ଟ ବହୁତକେ ଖରାପ କମେଣ୍ଟ ହେଇଥିଲା, ସେଥିର୍ ଭିତରେ କହିଥିଲା ଜଣେ। ତ ଦେଖୁନ୍, ସମସ୍ତ ଜାତିକେ ମୁଇଁ ଆକ୍ଷେପ ନି କରବାର୍, ଯେନ୍ଟା ସମାଜରେ ଘଟୁଛେ ସେ ହିସାବେ ଭିଡିଓ କରୁଛେଁ। ଟିକିନିକି ହିସାବେ ମୋର୍ କଥାକେ ଶୁନବେ ଆଉ ବିଚାର କରବେ। ତ ବନ୍ଧୁଗଣ, ସେ ଲେଖିଥିଲା ଯେ ଗୁଟେ ଲୋକ୍ କମେଣ୍ଟରେ ଲେଖିଥିଲା ସେ ଯେ ତୋର୍ ପୁଅକେ ଗଣେନ୍ ଟୁକେଲକେ ବିହା କରବୁ କାଏଁ ବୋଲିଥିଲା। ସେ ବିଷୟରେ ଭିଡିଓ କରୁଛେଁ। ତ ବନ୍ଧୁଗଣ, ଇମାନେ ଯେନ୍ମାନେ ପୂଜା ପାଠ କରସନ୍ କି ଅଏଲା ତଲ୍ କରସନ୍ କି ନାମ ଯଜ୍ଞ ହରି କୀର୍ତ୍ତନ ଯେନ୍ କରୁଛନ୍, ମହାମନ୍ତ୍ର ଯେନ୍ ଜପୁଛନ୍, ବନ୍ଧୁଗଣ, ତ ମୁଇଁ କେନ୍ସି ଜାତିକେ ନି ଆକ୍ଷେପ କରବାର୍ ବନ୍ଧୁଗଣ, ଯେନ୍ଟା କି ଆମକୁ କାଷ୍ଟ ସାର୍ଟିଫିକେଟ୍ରେ ସରକାର ବି ଜାଏତ୍ ଲେଖୁଛେ, ଜାତି ଅଛେ, ଜାଏତ୍ ଲେଖୁଛେ, କିନ୍ତୁ ଆଇନ ଅନୁସାରେ କାହାକେ ଭେଦଭାବ କରବାରଟା ନାଇଁନ, ଛୁଆଛୁତ କରବାରଟା ନାଇଁନ, ଆପଣମାନେ ଜାନିଥିବେ। ତ ମୁଇଁ କୌଣସି ଜାତିକେ ଆକ୍ଷେପ ନି କରବାର୍, ଭିଡିଓ ବନାବାର ହିସାବେ କହେବାର୍ ପଡୁଛେ। ତ ଯେନ୍ କମେଣ୍ଟ କରୁଥିଲୁ ରେ ବାବୁ ତୁଇ, ଯିଏ ବି ହେଉଥାଉ, ମୁଇଁ ଡିଲିଟ୍ ମାରିକରି କମେଣ୍ଟ ବକ୍ସ ବନ୍ଦ କରିଦେଇଛେଁ। ତ ଯେନ୍ମାନେ ବି କହୁଛ, ମତେ କହେଲ ଯେ ତୋର୍ ପିଲାକେ ତୁଇ ଗଣେନ୍ ଟୁକେଲ୍ ବିହା କରବୁ କାଏଁ ବଏଲା। ଯେ ତମେମାନେ ଯେନ୍ମାନେ ସାହୁମାନେ ଅଛ କି ଆର୍ କାଏଁ କାଏଁ, ତମେ ବଡ଼୍ ଜାତି କହି ଦେଖେଇ ହଉଛ, ଯେନ୍ମାନେ କହୁଛ ସେମାନକେ, ମୁଇଁ ସବକେ ନି କହେବାର୍, ଯେନ୍ମାନେ ବଡ଼୍ ଜାତି ବୋଲି ଭାବସନ୍ ନିଜକେ, ସେମାନେ କାଣା ସେ ଧୋବା ଭାଇମାନଙ୍କର ଟୁକେଲ୍କେ ବିହା ହେସ? କେଉଁଟ ଭାଇମାନଙ୍କର ଟୁକେଲ୍ ମାନକେ ବିହା ହେସ? ସେମାନେ ବି ଆମର SC କାଟାଗୋରୀରେ ଯାଏସନ୍। ଆଚ୍ଛା, ଆଦିବାସୀର ଯେତ୍କି ବି ଆଦିବାସୀ ଶ୍ରେଣୀର ଲୋକ୍ ଅଛନ୍, ତମେ ତାକର୍ ଟୁକେଲ୍କେ ବିହା ହେସ କେଁ? ମୁଇଁ କାହାର ଟୁକେଲ୍କେ ବିହା ହେବ କି ଆମର୍ ଟୁକେଲ୍କେ ବିହା ହେବ, ହେ କଥା ନି କହେବାର୍। ଯେହେତୁ ଆମେ ହିନ୍ଦୁ ଧର୍ମରେ ଅଛୁଁ, ଆରୁ ଆମକେ ଯେନ୍ ପାତର ଅନ୍ତର କରୁଛ, ସେଥିର୍ ଲାଗି ମୁଇଁ ଲଢ଼େଇ କରୁଛେଁ, ମୁଇଁ କାହାକେ ଆକ୍ଷେପ ନି କରବାର୍। ତ ତୁମେ ଏକଲା ହିନ୍ଦୁ ଆର୍ ହିନ୍ଦୁ ରାଷ୍ଟ୍ର ଏକଲା ଗଢ଼ି ପକ। ଆମକୁ ଗଣା, ଘସିଆ, ଚମାର ଯେତ୍କି ଅଛିଆ ଅଛୁଁ, ଆମେ କାଁ କରି ହିନ୍ଦୁ ହେମୁ? ତୁମେ ଜାଗୃତ ହୁଅ, ହଏ ବୋ ଗଣାମାନେ, ଘସିଆମାନେ, ଚମାରମାନେ, ସତନାମୀମାନେ, ଯେତ୍କି ଅଛିଆ ଜାଏତ୍ ଅଛ, ଜାଗୃତ ହୁଅ, ଯେନ୍ଟା କି ତମକୁ ଗାଧଲା ଘାଟକେ ବାରଣ କରାଯାଉଛେ। ହଁ, ମାନୁଛେଁ, ଆମର୍ ଗୁରୁଣ୍ଡା, ମିଠାପାଲି, ପାଇକମାଲ ଅଞ୍ଚଳରେ ମତେ କିହେ ବି କେନ୍ସି ଘାଟରେ ମନା ନି କରନ୍। ଭାଇ ବନ୍ଧୁମାନକେ ମୁଇଁ ଆକ୍ଷେପ ନି କରବାର୍, ତାଙ୍କୁ ହୃଦୟରୁ ନମସ୍କାର। ମତେ ସମସ୍ତେ ଭଲ୍ କହେସନ୍, କିନ୍ତୁ ମୋର୍ ଜାତି ଭାଇମାନେ ଦୁଃଖ ପାଉଛନ୍ କି, ସେଥିର୍ ଲାଗି ମୁଇଁ ଲଢ଼େଇ କରୁଛେଁ। କିନ୍ତୁ ମୋର୍ ଗାଁର ମାଟି ମା, ମୋର୍ ଗାଁରେ ମତେ କିହେ ଏଟା ନି କରନ୍, ଭେଦଭାବ ନି କରନ୍। କିନ୍ତୁ କେନ୍ କେନ୍ ଗାଁରେ, କାଲି ଜଣେକେ ଫୋନ୍ କରୁଥିଲି ବାହାର ଗାଁରେ, ଯେ ସେ ଗାଁରେ ସେନ୍ତା ଚାଲିଛେ। ତ ଭଗବାନ କାଣା ଆପଣଙ୍କର ଜଣେକର ଲାଗି ଏ କେଁ? ଯଦି ଭଗବାନ ମନା ଯାଉଛି, ହେ କେତେ ଲୋକର ଲାଗି ଏ? ଆଉ ବାକି ଲୋକର ଲାଗି ନି ସେ? ଦୁର୍ଗା ପୂଜା ବେଲକେ ଦୁର୍ଗା ପୂଜା ହଉଛି କି ଯେନ ଦେବତା ପୂଜା ହଉଛି, ଗଣା ବଜା କାଁ କରି ସେ ଲାଗୁଛି? ଗଣା ବଜା ନି ଲଗାବାର କଥା, ଗଣା ବଜା କାଁ କରି ଲାଗୁଛି? ହେଁ? ତ ଗଣା ମାନେ ତୁମେ ବି ବିଚାର କର ବୋ। ତୁମେ ମାନେ ଯେନ୍ ଅଲଗା ଅଲଗା କୀର୍ତ୍ତନ କରୁଛ ଯେ, ତୁମେ ନିଜେ ପହଲା ଜାତିବାଦ କରୁଛ। ହେବ ବିଚାରଧାରାକେ ଯ, ଗୁଟେ ବିଚାରଧାରାକେ ଯ। ମୁଇଁ ନି କହେବାର୍ ଯେ କାହାରି ସାଙ୍ଗେ ମାର୍ ଲାଗ। ଆମେ ମାର୍ ଲଗା ଲୋକ୍ ନେଇ ସେ ଭାଇ, ଆମେ ମୁନୁଷ୍ ମରା ଲୋକ୍ ନେଇ ସେ। ଆମେ ପାରୁ ପର୍ଯ୍ୟନ୍ତ ମଣିଷକେ ସ୍ନେହ ଦେସୁଁ। ବଞ୍ଚିଥିବାର୍ ତକ୍ ଆମେ ଲୋକଙ୍କୁ ସ୍ନେହ କରସୁଁ। ଭାଇ, ମୁଇଁ ଏତ୍କି କହୁଛେଁ ଯେ ଯେନ୍ ଧର୍ମରେ ଆମେ ଅଛୁଁ, ସେ ଧର୍ମରେ ଆମକୁ ସମାନତା ନାଇଁନ ଭାଇ। ଆମେ ତୁମର୍ ଟୁକେଲ୍‌କେ ଦିଅ କି ଆମର୍ ଟୁକେଲ୍‌କେ ନିଅ ନି କହେବାର୍। ଯେନ୍ତା ଚଲୁଛ ହେନ୍ତା ଚଲ। ବାକି ଯେନ୍ ଅନ୍ୟ ଜାତିର୍ ଲୋକ୍ ମାନେ ନାମଯଜ୍ଞ କରୁଛନ୍ କି ପୂଜା ପାଠ କରୁଛନ୍, ଯେ ସେମାନେ ବାକି ଲୋକ୍ କେନ୍ତା ଗୁଟେ ହେଇକରି କରିପାରୁଛନ୍, ଆମର୍ ଇ କେତେଟା ଜାଏତ୍ କେନ୍ତା କରି ନି ପାରନ୍? ତ ସେଥିର୍ ଲାଗି ମୁଇଁ କାହାକେ ଆକ୍ଷେପ ନି କରବାର୍। ହେ ଗଣା ଭାଇମାନେ, ହେ ଘସିଆମାନେ, ହେ ଘାସିମାନେ, ହେ ଚମାର୍ ଭାଇମାନେ, ହେ ସତନାମୀ କି ଯେନ୍ଟା ଆମର୍ ଯେନ୍ ଅଛୁଆ ଜାଏତ୍ କୁହାଯାଉଛେ, ସେହି ଲୋକମାନେ ଯଦି ଆପଣମାନେ ବାବା ସାହେବ୍‌ର କଥାକେ ଫଲୋ କରିଛନ୍ ବେଲେ, ବାବା ସାହେବ୍‌କେ ଜାନିଛନ୍ କି ନି? ଆପଣମାନେ ବାବା ସାହେବ୍ ବିଷୟରେ କିଛି କିଛି ଜାନିଛନ୍ କି ନି? ଯେନ୍ଟା କି ଆମ୍ବେଦକର କହୁଛୁଁ ଆମେ, ବାବା ସାହେବ୍ ଆମ୍ବେଦକର। ପରିଶେଷରେ ତାଙ୍କୁ ଗୁଟେ ଯେନ୍ଟା କି ବ୍ରାହ୍ମଣ କୁହାଯାଉଛେ, ବ୍ରାହ୍ମଣ ଟୁକେଲ୍ ବିହା କରାଯାଇଥିଲା। ଫିର୍ ବି ଜାତିବାଦ ସମାନ ନି ହେଇପାରଲା। ଫିର୍ ବି ଲୋକ୍ ଜାତିବାଦ କରବାଟା ଲୋକ୍ ନି ଛାଡ଼ଲେ। ପରିଶେଷରେ ବାବା ସାହେବ୍ ଆମ୍ବେଦକର ବୌଦ୍ଧ ଧର୍ମ ଗ୍ରହଣ କଲେ, ଜାନିଛ କି ନି? ତମେ ଯଦି ବାବା ସାହେବ୍‌ର କଥା ମାନୁଛ, ବାବା ସାହେବ୍‌ର ଜୟନ୍ତୀ ମାନୁଛ, ବାବା ସାହେବ୍‌ର ବିଭିନ୍ନ ପ୍ରକାର କାର୍ଯ୍ୟକ୍ରମ ମାନେ ଯେନ୍ ମାନେ କରୁଛ, ଯେତ୍କି ଲୋକ୍, ବାବା ସାହେବ୍ ବୌଦ୍ଧିଷ୍ଟ ହେଇଛନ୍, ତମେ ବୌଦ୍ଧ ହେଇଯ। ସମସ୍ତେ ଦିନେ ସାରା ଭାରତର ଲୋକ୍ ଆମେ ବୌଦ୍ଧ ହେଇଯୁଁ। ଆମେ ଗଣା, ଘସିଆ, ଚମାର୍ ଯେତ୍କି ଅଛୁଁ, ଦଲିତ, ଅଛୁଆ ଜାଏତ୍, ଆମେ କାଏଁ କରି ଇ ଧର୍ମରେ ରହେମୁ? ଆରୁ ଆମେ କାଏଁ କରି ସମାନତା ଅଧିକାର ନି ପାଏମୁ? ଆମେ ନି କହେବାର୍ ଯେ ତମେ ଆମର୍ ସାଙ୍ଗେ ଖ, କି ଆମର୍ ଝିକେ ନିଅ, ମୋର୍ କଥା ବୁଝୁଥନ୍, କି ଆମର୍ ଝିକେ ନିଅ, କି ତମର୍ ଝିକେ ଦିଅ, ଆମେ ନି କହେବାର୍। ତୁମେ ଯେନ୍ ପୂଜା ପାଠ କରୁଛ, ଯେ ଆମକୁ କାଁ ହେଲା ଯେ ତୁମେ ଘୃଣା କରୁଛ? ଆମେ କାଣା ଶିକାର ଖାଇକରି ଯାଉଛୁଁ କି ମଦ ପିଇକରି ଯାଉଛୁଁ କେଁ? ଆର୍ ବାକି ଜାଏତ୍ ମାନେ ଯେନ୍ କରୁଛ ଯେ, ଗଣେନ୍ ଟୁକେଲ୍ କାଣା ସିଙ୍ଗର ହେଇକରି ଦୁଇ ପଇସା କମେଇ ନି ପାରେ, କୀର୍ତ୍ତନ ଗାଇ ନି ପାରେ କେଁ? ଏ ବୋଇ ଗଣା ଭାଇମାନେ, ତମକେ କହୁଛେଁ, ଇମାନେ ତମକୁ କାଁ ହେଲା ଯେ ଘୁଚଉଛନ୍? ଆର୍ ଆମର୍ ଇ ଯେନ୍ ଛୋଟ୍ ଜାଏତ୍ ବୋଲୁଛନ୍, ଇମାନକେ ଗଣେନ୍ ଟୁକେଲ୍ ଗୀତ୍ ଗାଏବା ଯେ ଇମାନେ ଗୀତ୍ ଗାଇ ପାରବେ କେଁ ବାକିଟା ଲୋକ୍? ହେଥିର୍ ଲାଗି ହକାରେ ହଉଛନ୍, ଆଉ ହେନ୍ତା ଭାବୁଛନ୍। କାଣା ଏ? ସମ୍ବିଧାନରେ, ଭାରତ ଆଇନରେ ଲେଖା ଅଛେ, କୌଣସି ଜାତିବାଦ କରବାରଟା ନାଇଁ ସେ। ହେଲେ ଇମାନେ କେନ୍ତା ଆଇନକେ ତାକର୍ ହାତକେ ନଉଛନ୍, ଆର୍ ସେ ଆଇନ ପ୍ରଶାସନ ବି କାଣା କରୁଛେ, ଆର୍ ସରକାର ବି ଆର୍ କେତେ ଦିନ ତକ୍ ଶୁଇବା? ସରକାର ତାର୍ ମାନେ ରେଟ୍ ବଢ଼େଇ ପାରୁଛେ, ତାର୍ ମାନେ ଇଥିରର୍ ତାକର୍ ଦରମା ବଢ଼େଇ ପାରୁଛେ 3.5 ଲାଖ ଟଙ୍କା, ଆର୍ ଜାତିବାଦ ହଟାବାର୍ ଲାଗି ଭିଡିଓ ବନେଇ ନି ପାରବା? ସରକାର ମାନେ ବି ନାଟକବାଜି ଚଲଉଛନ୍, ସରକାର ମାନେ ବି ନାଟକବାଜି ଚଲଉଛନ୍। ଇଥିର୍ ପ୍ରତି ସରକାର ଧ୍ୟାନ ଦେବାର୍ କଥା, ଆର୍ ଇ ବିଷୟରେ ସରକାର ସଚେତନ କରବାର୍ କଥା। ଆମେ ବଞ୍ଚିଥିବାର୍ ତକ୍ ସମସ୍ତେ କେନ୍ତା କରି ମିଲିମିଶିକରି ରହେମା, କେନ୍ତା କରି ଭାଇ ପ୍ରେମରେ ରହେମା। ମୁଇଁ ଭାଇ ପ୍ରେମର କଥା ଲାଗୁଛେଁ। କୌଣସି ଧର୍ମ, କୌଣସି ଜାତିକେ ବିରୋଧ ନି କରବାର୍ କଥା, ସମସ୍ତେ ମିଲିମିଶିକରି ରହେବାର୍ କଥା। ଆନୁଷ୍ଠାନିକ ଜିନିଷ୍ କି, ମୁଇଁ ବ୍ୟକ୍ତିଗତର ଜିନିଷ୍, କାହାର ବିହା କରୁଛ ତମେ ନି ଡାକ, ସେଟା ଅଲଗା ଜିନିଷ୍ ଏ। କିନ୍ତୁ ବାକି ଅନ୍ୟ ଜାତିର ଲୋକ୍ ସେନ ଯାଇକରି ହରେ କୃଷ୍ଣ, ହରେ ରାମ, ଦୁନିଆ ଭର୍ ଅଏଲା ତର୍ କାଣା କାଣା କରାଯାଉଛେ, ଆରୁ ଇ ଗଣା ଘସିଆ ଚମାର୍ ଯେତ୍କି କେତେଟା ଅଛୁଁ, ଇମାନକେ କାଁ ହେଲା ଯେ ଏନ୍ତା କରୁଛ ବୋ? ଏଁ? ତେଣୁକରି ଆମେ ତାକର୍ ସାଙ୍ଗେ ମାର୍ ହେବାର୍ ଭାଇ ଆମକର୍ ଅଧିକାର୍ ନିନ। ଆମେ ମୁନୁଷ୍ ମରା ଲୋକ୍ ନାଇଁ ସେ, କି ଆମେ କାହାର କ୍ଷତି କରବାର୍ ଲୋକ୍ ନି ସେ ଭାଇ। ହେ ଗଣା ଭାଇମାନେ, ହେ ଚମାର୍ ମାନେ, ହେ ସତନାମୀ ମାନେ, ହେ ଗଣା ଘାସି ମାନେ ଯେତ୍କି ଅଛୁଁ, ଆମେ ଭାଇ ସିଧାସଳଖ ଆମେ ବୌଦ୍ଧ ଧର୍ମ ପରିବର୍ତ୍ତନ କରୁଁ। ଆଉ ଇଟା ସମିଆ ଅଛେ, ଇମାନେ ଆମକୁ ଅଧିକାର ନାଇଁ ଦିଅନ୍। ଆଉ ସାରା ଭାରତରେ ଦିନେ ଗୁଟେ ହଲଚଲ ହଉ, ଆର୍ ଆମେ ସମସ୍ତେ ବୌଦ୍ଧିଷ୍ଟ ହେଇଯାଉଁ ଭାଇ। ଯଦି ବାବା ସାହେବର କଥା ଆପଣମାନେ ମାନୁଛନ୍ ବଏଲେ ଆମ ସମସ୍ତଙ୍କୁ ବୌଦ୍ଧିଷ୍ଟ ଧର୍ମ ନେବାର୍କେ ପଡ଼ବା। ଆମେ ଇ ହିନ୍ଦୁ ଧର୍ମରେ ଥାଇକରି ଆମେ ଆଉ ବର୍ବାଦ ନି ହଉନ, ଆର୍ ଇମାନଙ୍କର ସାଙ୍ଗେ ଯାଇକରି ଆମେ କେତେ ଦିନ ତକ୍ ଦୁଃଖ ପାଉଥିମା? ତ ବନ୍ଧୁଗଣ, ଇ ବିଷୟରେ ଅନେକ ଭିଡିଓ ଆସ୍ବା, ଆଉ ଇ ବିଷୟରେ ଅନେକ କାମ କରତେ ଆସ୍ମି ମୁଇଁ। ମୁଇଁ କାହାକେ ଆକ୍ଷେପ ନି କରି, ସମାଜରେ ଘଟି ଯାଉଥିବା ସେ ହିସାବେ ଭିଡିଓ କରୁଛେଁ। ହେ ଧର୍ମ, କୌଣସି ଧର୍ମର ଲୋକ୍ ହଉ, କୌଣସି ଜାତି ବନ୍ଧୁ ହଉ, ମୁଇଁ ସମସ୍ତଙ୍କୁ ଆଦର କରୁଛେଁ, ସ୍ନେହ ଦଉଛେଁ, ପ୍ରେମର ସହିତ ସମସ୍ତଙ୍କୁ ନମସ୍କାର କରୁଛେଁ ବନ୍ଧୁଗଣ। କିନ୍ତୁ ଏ ଜାତିବାଦ ବହୁତ କଷ୍ଟ ଦଉଛେ ମତେ। ଯଦି ରକ୍ତ ଅଛେ ଗଣା ଘସିଆ ଚମାର ଭାଇମାନଙ୍କର ବଏଲେ କାମ କରୁନ୍, ଆଗକେ ସାମନାକେ ଆସୁନ୍, ଅହିଂସାର ସହିତ ଆମେ ଲଢ଼େଇ କର୍ମା, କାହାକେ ବିରୋଧ ନି କରୁଁ, କାହାର ସାଙ୍ଗେ ଆମେ ଝଗଡ଼ା ନି ହଉଁ, ସାମନାକେ ଆସୁନ୍, ଦବେଇ କରି ଭିଡିଓକେ ସେୟାର କରୁନ୍। ମୋର୍ ଜାତି ଭାଇମାନେ, ଜୁହାର, ନମସ୍କାର। ମୁଇଁ କେନ୍ସି ଜାତି ବନ୍ଧୁକେ ଆକ୍ଷେପ ନି କରି।